ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଫିର୍ ଗୋଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ମୁଇଁ ସମସ୍ତକେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରିଦେବେ। ଆଜ୍ ହଉଛେ 17 ତାରିଖ, ଲେକିନ୍ ଭିଡ଼ିଓଟା ହଉଛେ ବୁଧବାର ଦିନର। ତ 17 ତାରିଖ ଦିନ କିନି ରୁଲା ଅଲି ବୋଲିକରି ଜଣେ ଝିଅଟେ, ତାଙ୍କର 9 ବର୍ଷ କମ୍ପ୍ଲିଟ୍ ହେଇଯିବା। ତ ସେମାନଙ୍କର ବର୍ଥଡେ ଅଛି। ତ thank you so much, ମତେ କମେଣ୍ଟ କରିଥିଲେ। ତ ମୁଇଁ ସବକେ କହିଦଉଛେଁ ଟିକେ ଟିକେ, ଆପଣମାନେ ବି ୱିଶ୍ କରିଦେବେ। ତ ତାଙ୍କର ନାଁ ହଉଛେ ରୁଲା ଅଲି। ତ ହ୍ୟାପି ବର୍ଥଡେ ରୁଲା ଅଲି। ଭଗବାନ ପାଖେ ଏତ୍କି ପ୍ରାର୍ଥନା କରୁଛେଁ, ସବୁବେଲେ ଖୁସ୍ ରହ, ଭଲସେ ରହ। ତ ସକାଲୁ ମୁଇଁ ବାହାରି ପଡ଼ିଥିଲି, ଆଜ୍ ମୋର୍ ଟାକି ସଫା କରବାର୍ ଅଛି, କାରଣ ବହୁତ ଦିନ ହେଲାନ ମୁଇଁ ସଫା ନାଇଁ କରିଥିଲି। କେନ୍ଥିର୍ ଲାଗି ସଫା ନାଇଁ କରିଥିଲି? ସିଆଡ଼େ ଅଛି କପା ଆଁଟ୍, ଆର୍ କପା ଆଁଟ୍ରେ କିନି ନନୀ ଘରେ, ମାନେ ମୋର୍ ଡେଢ଼ ଶ୍ୱଶୁର ଘରେ କରୁଥିଲେ କପା ହୁଡ଼ା। ତ ମୁଇଁ ସେଥିର୍ ଲାଗି କିନି କପା ଆଁଟ୍କେ ପାଏନ୍ ଯିବା ବୋଲିକରି ମୁଇଁ ଟାଙ୍କିକେ ଖୁଲା, ମାନେ ସଫା ନାଇଁ କରିଥିଲି। ତ ଆଜ୍ ଭାବଲି ଚલો ସଫା କରିଦେସି। ଆଉ ଇନ କିନି ମୁଇଁ ବାଢ଼ୁନ୍ରେ ରେତି ରେତି କରି ସବୁକେ ମୁଇଁ ସଫା କଲି। ତାପରେ ସଫା ହେଇ ସାରଲା ପରେ କିନି ପାଇପ୍ ଲଗେଇ କରି ଇନ ମୁଇଁ ଧୁଇଦେଲି, ଧୁଇ କରି ପାଏନ୍କେ ଝପେଇ ଦେଲି। ତାପରେ ଲାଗି ପଡ଼ନି ମୋର୍ କାମ୍ରେ। ତ ପହେଲା କିନି ମୁଇଁ ଗୁଟେ କାମ୍ଟେ କଲି ଯେ ମଶାରୀ ଗୁଟେ ଢାକି ଦେସି, ଆରୁ ଉପରର୍ ଯେନ୍ ପତର୍ ପଡୁଛେ କିନି, ହେ ପତର୍ ଲାଗି ଏଖା ଜଲ୍ଦି କରି ପାଏନ୍ ଅବସ୍ଥା ହେଇଯାଉଛେ। ତ ମଶାରୀ ଗୁଟେ ଆନଲି, ଇଟା ଜୁନା ମଶାରୀ ଗୁଟେ ଥିଲା। ତ ଏଇ ମଶାରୀକେ କିନି ମୁଇଁ ଇନ ଢାକି ଦେସି, ଆରୁ ଯେହେତୁ ପତର୍ ପାଏନ୍ଟା ଭିତରେ ନାଇଁ ପଡ଼େ। କେରେଟ୍ ଗୁଟେ ବି ଆମେ କିନି ଏନ ଇ ଉପରେ ଯେନେ କେ ଚୁଆଁ ଉପରେ ବି ଢାକି ଦେସୁଁ। ଦେଖୁଛନ୍ ତ କେତେ ତୁଡ଼ା ଖାଲି ପତର୍ ପଡୁଛେ ଯେ, ଯେନ୍ ବାଲ୍ଟିନ୍ରେ ହେଲା, ଯେନ୍ ଟବ୍ରେ ହେଲା, ଯେନ ହେଲା କିନି ଖାଲି ପତର୍ ଉପରୁ ସରଗୁ ଯେନ୍ ପାଏନ୍ ନାଇଁ ପଡ଼ସି କେଁ, ହେନ୍ତା ଯାଇକରି ପଡୁଛେ। ତାପରେ ଲାଗି ପଡ଼ନି ମୋର୍ ନିତିଦିନିଆ କାମ୍, ଯେନ୍ଟା କି ଦେବ୍ର ଶାଗ୍ ତୁନ୍ ସଫା କରବାଟା। ଆଉ ଏନ କିନି ଅଂଶିକା ବି 5 ଟଙ୍କାର ଲୋଭ ଲାଲଚରେ ମୋର୍ ହେଲ୍ପ କରୁଥିଲା, ନାଇଁ ହେଲେ 5 ଟଙ୍କା ମାଙ୍ଗି ଦିଏନେ ତୋର୍ ବାପାକେ ବୋଲିକରି ଯେତେବେଲେ କହେଲି। ତ ମତେ କିନି ସଭେ କମେଣ୍ଟ କରସନ୍, ଶାଢ଼ୀ ପିନ୍ଧବ ଦିଦି, ଶାଢ଼ୀରେ ଭଲ୍ ଦିଶସ ବୋଲିକରି। ତ ମତେ କିନି ଡ୍ରେସ୍ ଭଲ୍ ଲାଗ୍ସି ବୋଲ ତ, ମୁଇଁ ଶାଢ଼ୀ ବି ପିନ୍ଧସି ବୋଲ ତ, ଲେକିନ୍ ମତେ କମ୍ଫର୍ଟ ଲାଗ୍ସି ଡ୍ରେସ୍ରେ। ଦେଖୁ ଦେଖୁ ସାରିଦେଲି ମୋର୍ ସବୁ କବାର୍, ଆର୍ ଇନ ମୋର୍ ଗାଜର ଧୁଇବାର୍ ବି ସରିଗଲା। ଦେବ୍ ଆସିଲେ ଯିବେ ବଜାର। ରେ, କେତେ କବାର୍ କରସି ଇ 5 ଟଙ୍କା ଗୁଟକର୍ ଲାଗି। କବାର୍ ନାଇଁ କଲେ ମାତ୍ର କାନ୍ଦି କରି ବାହାର କରି ପକାତା ଇ ମୋର୍ ଟୁକିଲ୍, ଲେକିନ୍ ଫିର୍ ବି କବାର୍ କରସି ନେ। ଯେ ସକାଲୁ ସକାଲୁ କେନ୍ ପାଠ୍ ପଢ଼ା ହେସି ଯେ ଆମର୍ ଅଂଶିକା ସକାଲୁ ରେଡି ହେଇଛି। ସେ 6 ବଜାରୁ। ମତେ କପଡ଼ା ପିନ୍ଧବାର୍ ପଡ଼େ। ଗାଧି କରି ସେଟା ପିନ୍ଧବାର୍ କଥା ନା ତୁଇ, ଗାଧବାର୍ କଥା। नहीं गाधेगा तो पाठ नहीं आसेगा। ହଁ, ତୁଇ ନାଇଁ ଗାଧେଇଥିଲେ ତ ମୁରୁଖ ଅଛୁ। तेरे नाम କଟ। ବାଲ୍ କେତେ ଡେଙ୍ଗ ଡେଙ୍ଗ ହେଇଗଲା ନା। ୟେସ୍, ଛୋଟ୍ କରମୁ। ତୋର୍ ମୁଡ଼ର୍ ବାଲ୍ ଛୋଟ୍ ନାଇଁ କଲେ ଖୁବ୍ ଝଡୁଛେ। ଗଲା ଥର ଏକ ପଡ଼ଲା କେନ୍ତା ଝଡୁଥିଲା। ହେତ୍କି ସକଲି ପାରବାର୍ ଦିନ ହଉନୁ, ହେତ୍କି ତକ୍ ହେବା। ତୁଇ ତ ସିଣ୍ଡ୍ରେଲା ଏତ୍କି ବାଲ୍ ରଖବୁ। ତଲେ ଚାଲି ଯାଉଥିଲେ 5 ହାତ ତକ୍ ଲମୁଥିବା। ଚାଲ, ଚାଲ, ଅଦା ବେଟସି ମୁଇଁ ବି, ତାପରେ ଗାଧା ବୁଡ଼ା କରମି ଆର୍ ଆପଣମାନଙ୍କ ସାଙ୍ଗେ କଥା ହେମି। This is a mushroom. Mushroom. ତମେ ଯେତେ ରେଟ୍ ଦେଖି ବିକି ପାର, ନୋ ରେଟ୍। ରାୟପୁରିଆ ସିଷ୍ଟମ୍ ମାଲ୍ ପରେ ଏଇଟା। ଯେନ୍ ମାନେ ବି ନୂଆ ନୂଆ ୟୁଟ୍ୟୁବର ଅଛନ୍, ସେମାନଙ୍କୁ ମୁଇଁ ଗୁଟେ କଥାଟେ କହବାର୍ ଲାଗି ଚାହୁଁଛେଁ। ମନକେ ଯଦି ଯିବା ଗୁଟେ ଲାଇକ୍ କରିଦେବେ। ଆମେ କିନି ଆମର୍ କାମକେ କାମ୍ ବୋଲିକରି ଯଦି କରମୁ ବେଲେ କିନି ଆମକେ କେବେ ସକ୍ସେସ୍ ନାଇଁ ମିଲେ, ଲେକିନ୍ ଆମେ ସେଟାକେ ଗୁଟେ ଆମର୍ ଲାଇଫ୍ର ପାର୍ଟ, ଗୁଟେ ଏନ୍ଜୟମେଣ୍ଟ, ଆମେ ଯେନ୍ତା ଗୁଟେ ଜାଗାକେ ବୁଲି ଯାଏସୁଁ, ଖୁସ୍ ରହେସୁଁ, ହେନ୍ତା ଭିଡ଼ିଓ ଯେତେବେଲେ ବନାବ କିନି ପାଞ୍ଚଟା ଲୋକର୍ କଥା ଶୁନିକରି ବି ଯେତେବେଲେ ଖୁସ୍ ରହେବ, ତାର୍ ପରେ ଯାଇକରି ତମକେ ସକ୍ସେସ୍ ମିଲବା। ଆର୍ କିଏ ଗୁଟେ ଖରାପ୍ କଥା କହିଦେଲା, ତମର୍ ମନକେ ପଲେଇଗଲା, ତମେ ସେଟା କାନ୍ଦି ପକାଲ, ସେ ଜିନିଷଟାକେ ଛାଡ଼ିଦେଲ, ଆଉ ମୁଇଁ ନାଇଁ ହେଇପାରେ, ମୋର୍ ଦ୍ୱାରା ନାଇଁ ହେଇପାରେ, ମୁଇଁ ନାଇଁ ଶୁନିପାରେ, ଇ ଜିନିଷଟା ଯଦି କେବେ ଭାବବ ବଏଲେ କିନି ତମକେ କେନ୍ ଜାଗାରେ ବି ସକ୍ସେସ୍ ନାଇଁ ମିଲେ। ହେନ୍ତା ନାଇଁ ସେ ଯେ ତମକେ କେନ୍ ଜାଗାରେ ତମର୍ ଗୋଡ଼ ନାଇଁ ଘିଚନ୍, ସବୁ ଜାଗାରେ ହିଁ ଗୋଡ଼ ଘିଚବେ, ଲେକିନ୍ ତମେ କିନି ପଛକେ ନାଇଁ ଠକେ କରି କିନି ଆଗକେ ଦେଖବ, ଆରୁ ଆଗକେ କାଣା ସବୁ ଅଛେ ବୋଲିକରି ଦେଖବ ବେଲେ ଯାଇକି ସକ୍ସେସଟା ତମର୍ ପାଦ୍ ତଲକେ ଆସବା, ନାଇଁ ହେଲେ ତମେ କେବେ ସକ୍ସେସ୍ ନାଇଁ ପାଇପାର। ତ ଇନ କିନି ଆମର୍ ଦେବ୍ ବାବୁ ବାହାରିଥିଲେ ନା ବଜାର, ଆରୁ ଆମେ ଇଟା ଦେଖୁଛନ୍ ତ ଗାଡ଼ି ବାଟେ ସାମାନ ଯାଉଛେ। ଆଜ୍ ବୁଧବାର ଦିନ ବଜାର, ଛୋଟେ ବଜାର ଥିଲା, ତ ଫିର୍ ବି କିନି ଏତ୍କିଟେ ସାମାନ ନଉଛନ୍ ବେଲିକି କିନି ମୋର୍ ମନରେ ଗୁଟେ ଡାଉଟ୍ ଯେ ଇ ସବୁ ସାମାନ ବିକି ପାରବେ କି ନାଇଁ ପାରନ୍, କାରଣ 10-11 ବଜା ତକ୍ ବଜାର ସରି ଯାଏସି, ଏତେ ଛୋଟିଆଟେ ବଜାର ବସସି। ହେଟା ମୁଇଁ ଦେବକେ ବି କହୁଥିଲି ଯେ କେନ୍ତା କରବ ଇଟା, ଏତ୍କି ସାମାନ ନେଇକରି ଯାଉଛ ବୋଲିକରି। ଗାଡ଼ି ବାଟେ ସାମାନ ନଉଛନ୍, ଇନେ ଇ ଦେଖ, ଅଟୋରେ ବି ନଉଛନ୍, ତାପରେ ବାଇକରେ ବି ନଉଛନ୍, ଏତ୍କିଟେ ସାମାନ ବିକୁଛନ୍, ପଇସା ପତର କେତେ କମଉଛନ୍, କାଣା କରୁଛନ୍, ମୁଇଁ ତ ସେ ବାବଦରେ କିଛି ବି ନାଇଁ ଜାନେ। ତ ଇନ ତାପରେ କିନି ସବୁ ସାମାନ ପତରକେ ଜୁଗୁରା ଜୁଗୁରି କରୁଥିଲେ, ମୁଇଁ ଇନ ଟିକେ ବସିଥିନି, ଭିଡିଓ ଅପଲୋଡ କରବାର୍ ଲାଗି ଆସିଥିଲି ଆକ୍ଚୁଆଲି। ମୁଇଁ ଭାବୁଛେଁ ଏବେ କିନି ରାତି ଟାଇମରେ ଭିଡିଓ ଏଡିଟ୍ କରିଦେଇଥିମି, ଯେନୁ କି ସକାଲୁ ମତେ ବହୁତ ସାରା ଟାଇମ୍ ମିଲବା, ଘଣ୍ଟେ 1.5 ଘଣ୍ଟା ତ ମତେ ଫ୍ରି ଟାଇମ୍ ମିଲବା, ଯେନ୍ ଟାଇମ୍ ଭିତରେ ମୁଇଁ ଆପଣମାନଙ୍କ ସହ ହସି ମଜା କରିକିରି ଭିଡିଓ ଟିକେ ବନେଇ ପାରମି, ରିଲ୍ସ ଭିଡିଓ ଟିକେ ବନେଇ ପାରମି। ଯେନ୍ ମାନେ କିନି ଆମର୍ ତରକ୍କି ଦେଖିକରି ଜଲସନ୍, ସେମାନକେ ଗୁଟେ କଥାଟେ ମୁଇଁ କହେମି, ଯଦି କିନି ତମେ ଲୋକକେ ଦେଖିକରି ଖିସେ ହଉଥିବ ବେଲେ ତମକେ ଆଏଜ୍ ତକ୍ କିଛିଟା ନାଇଁ ମିଲେ। ତମେ ଯଦି ସେମାନକେ ଦେଖିକରି ଯଦି ଇ ଜିନିଷଟା ଭାବ ଯେ ସେ ଯଦି ସେ ଜିନିଷଟା କରିପାରଲା ତ ଆମେ କାଏଁ ଯେ ନାଇଁ କରିପାରମୁ? ତମେ ଯଦି ଇଟା ଭାବବ ବେଲେ କିନି କେବେ ଆଗକେ ନାଇଁ ବଢ଼ିପାର। ଆଗକେ ଗଲା ଲୋକ୍ ତ ଆଗକେ ପଲେଇ ଯିବା, ଲେକିନ୍ ତମେ ସବୁବେଲକେ ପଛକେ ରହିଯିବ। କାଏଁ ଯେ ମୁଇଁ ଜିନିଷଟା କହୁଛେଁ, ଯଦି ତମେ କିନି ସେଟା ସେ ଯଦି ଆଗକେ ଯାଇଛେ, ଆମେ ତାହାକେ କାଏଁ ଯେ ପଛକେ ନାଇଁ ଘିଚମୁ, ଆମେ କାଏଁ ଯେ ତାର୍ ସାଙ୍ଗେ ସମାନ ହେଇପାରମୁ? ଆମେ ନାଇଁ ହୋ ବୋଲିକି ଯଦି ଭାବବ ବେଲେ କେବେ ବି ସକ୍ସେସ୍ ତମକେ ନାଇଁ ମିଲେ। ଗାଧି କରି ଆସିଥିଲି ନା ମୁଇଁ ଇଟା, ଆରୁ ଇଟା କିନି ମୋର୍ ସାମ୍ନାର ହେୟାର୍ ଯେନ୍ ଅଛି ନାଇଁ କି, ବେବି ହେୟାର୍ ଯେନ୍ଟା ଏବେ ଗ୍ରୋଥ୍ ହେଇଛେ, ମୁଇଁ ସେଟାକେ କିନି ଟିକେ ବାକି ଦର୍ପଣରେ ଦେଖୁଥିଲି, ଆରୁ ଭାବଲି ଚଲ ଆପଣମାନଙ୍କ ସାଙ୍ଗେ ବି ସେୟାର କରିଦେସି। ତ ମୋର୍ ସାମ୍ନା ବାଟରେ ବେବି ହେୟାର୍ କେତେ ବାହାରିଛେ ଆପଣମାନେ ତ ଦେଖିପାରୁଥିବେ, ଯେନ୍ଟା କି ମୁଇଁ ଗୁଟେ ସେରମ୍ ଲଗେଇଥିଲି, ଆର୍ ସେଟା କିନି ମୁଇଁ ପ୍ରଡକ୍ଟ ବକ୍ସରେ ମୋର୍ ଟ୍ୟାଗ୍ କରିଦେଇଥିମି, ଆପଣମାନେ ବି ମଗେଇ ପାରବେ। ତ ଇନ ତାପରେ ମୁଇଁ ଲିପଷ୍ଟିକ୍ ଟିକେ, ଟିକଲି ଟିକେ ଲଗେଇଦେଲି, ଆରୁ ଇ ଯେନ୍ ମଧ୍ୟରେ ଖାଲି ମାନେ ଯାହା ବି ଲଗାହ, ତମେ ଯେତେ ବି ସୁନ୍ଦରୀ ଥ, ମୁଇଁ ଗୁଟେ ଜିନିଷଟା କହେବାର୍ ଲାଗି ଚାହୁଁଛେ, ଯେନ୍ 2 ଟଙ୍କାରେ ଯେନ୍ ସିନ୍ଦୁରଟା ନାଇଁ ମିଲସି, ଯେନ୍ଟା କି ମାନେ ତାର୍ ପଇସାରେ କିଛି କିମତ ନାଇଁ ଥାଏ, ଲେକିନ୍ ସେ ଜିନିଷଟା ଯେତେବେଲେ ମୁଡ଼େ ସଜା ଯାଏସି କିନି, ସେତେବେଲେ ତାର୍ ଭ୍ୟାଲ୍ୟୁ ବହୁତ ବଢ଼ି ଯାଏସି। ତ ମୁଇଁ କହୁଥିଲି ଇଟା କିନି ରୁଟି ବନାମା ଚାଲନ୍, ମୁଇଁ ତ ରେଡ଼ି ହେଇ ସାରଲି ବୋଲିକରି। ତ ଇଟା ଥିଲା ଅଟା, ଯେନ୍ଟା କି ମଙ୍ଗଳବାର ଦିନଟା, ତ ଆଜ୍ ବୁଧବାର ଦିନ ଆମେ ବନାମା। ସେଟାକେ ମୁଇଁ ଫ୍ରିଜରୁ ବାହାର କରି କରି ରଖିଦେଇଥିଲି, ଟିକେ ଥଣ୍ଡା, ମାନେ ଥଣ୍ଡାରୁ ବାହାର କରିଛେ, ଟିକେ ଗରମ ହେବା ବୋଲିକରି। ଦେଖ, ଆମେ ବାହାରେ ରଖଲେ ଗରମ ଜିନିଷ୍ ଥଣ୍ଡା ହେଇଯାଏସି, ଥଣ୍ଡା ଜିନିଷ୍କେ ବାହାରେ ରଖଲେ ଗରମ ହେଇଯାଏସି। ତ ଇନ ତାପରେ କିନି ମୁଇଁ ଗ୍ୟାସ୍କେ ପୁଛିଦେଲି, ଗ୍ୟାସ୍ ପୁଛି ସାରଲା ପରେ ବେଲନା ପିଢ଼ା ଆମର ଆନି ପକାଲି, ଆନି କରିକିନି ଇନ ତବାକେ ବି ଦେଲି ପୁଛି। ତ ଚାଲନ୍ ଫେର୍ ଜଲ୍ଦି ଜଲ୍ଦି ମୁଇଁ ଷ୍ଟାର୍ଟ କରି ପକାସି। ଇନ ହାତ୍ ଗୋଡ଼ ମୁଇଁ ଧୁଇ କରି ରେଡ଼ି। ତ ଇନ ଚାଲନ୍ ଫେର୍ ରୁଟି ବେଲବା ଷ୍ଟାର୍ଟ କର୍ମା। ଆରୁ ଅଟା ଦେଇକରି ପହଲା ଟିକେ ମୁଇଁ ଚଟକି ଦେମି, ଯେହେତୁ ଇଟା ଫ୍ରିଜରୁ ବାହାର କରାହେଇଛେ। ତ ଯେତେବେଲେ ଚଟକିବ କିନି ହାତର ଗରମକେ କିନି ସେଟା ଆର୍ ବେଶୀ ଟିକେ ପାଣିଆ ହେଇଯାଏସି, ସେଥିର୍ଲାଗି ମୁଇଁ ଅଟା ଟିକେ ଦେଇକରି ଚଟକି ଦେଲି। ଆର୍ ରୁଟି କିନି ଇଟା ଯେତେ ପଟେ ବି ବନୁ ଆର୍ ବେଶୀ ଅଟା ନାଇଁ ଚଟକେନା, ନାହେଲେ ଫେର୍ ଅଟା ରହିଯିବା ବେଲେ ଫେର୍ କେନ୍ତା କରବ କହ? ତ ହେଇଟା ଗୁଟେ କଥା ଏ। ତ ଇନ ମୁଇଁ ଚଟକି ଦେଲି, ଚଟକି ସାରଲା ପରେ କିନି ଚଖୁରେ ଇଟାକେ ମୁଇଁ କାଟିଦେମି। ଆର୍ ଚଖୁକେ ସବୁବେଲେ ବାନ୍ଧି କରି ରଖ୍ସି, କେଜାନି କାହିଁ ପଲାବା କି କେନ୍ତା ଯେ ମୁଇଁ ନାଇଁ ଜାନେ, ଲେକିନ୍ ଫିର୍ ବି କାରଣ ଆମର୍ ଘରର୍ ଚଖୁରେ କିନି ଦୁଇ ଚାରିଟା ଗୋଡ଼ ଲାଗିଥିବା, ରଙ୍ଗି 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 ପଲେଇ ଯାଏସି। ଆର୍ ଆମର୍ ଘରେ ଯେତେ ବି ଚଖୁ ଘିନ୍ସୁଁ ସବୁ ହଜି ଯାଏସି। ହେଥିର୍ଲାଗି ମତେ ଚଖୁକେ ବାନ୍ଧି କରି ରଖବାକେ ପଡ଼୍ସି, ଯେନ୍ତା କି ମୋର୍ ପତିଦେବକେ ମୁଇଁ ବାନ୍ଧି କରି ରଖିଛେଁ ଆଏଜ୍ କାଏଲ୍। ଆଗେ ଟିକେ ମଝି ଢିଲା ଛାଡ଼ି ଦେଇଥିନି କିନି ବଡ଼ା ପର୍ ବାହାରି ଯାଇଥିଲା ନା, ଆରୁ ପାପାକେ ପରା ବାଗେଇ କିନି ଉଡ଼ି ଉଡ଼ି ବୁଲୁଥିଲେ, ମାର ମଗରମଚ୍ଛ ହେଇକରି ବି। ଏବେ ଖାଲି କିନି ଆଗେ ପଛେ ଆଗେ ପଛେ ପହଁରୁଥିସନ୍। ତ ଇନ ତାପରେ ରୁଟି ମୁଇଁ କିନି ପୁରୀ ଏଡ଼କି ଏଡ଼କି ରୁଟି ବନାସି, ଆର୍ ରୁଟି ଏଡ଼କି ଏଡ଼କି ପୁରୀ ବନାସି। ତ ଇନ ମୁଇଁ ରୁଟି ବନଉଥିନି କି ପୁରୀ ବନଉଥିଲି, ମୁଇଁ ବି ନିଜେ ନାଇଁ ଜାନେ। କାଏଁଥିର୍ ଲାଗି ଜାନିଛ? ଇଟା କିନି ବେଶୀ ଲାଗ୍ବା ବୋଲିକରି। ଲେକିନ୍ ମୁଇଁ ବଡ଼୍ ବଡ଼୍ କରି ବନେଇଥିଲେ ବି ହେଇଥିତା, ଲେକିନ୍ ବେଶୀ ଲାଗ୍ବା ବୋଲିକରି ମୁଇଁ ଇନ ଏଇଟା ବନଉଥିନି ଛୋଟ୍ ଛୋଟ୍ଟା। ତାପରେ ମୁଇଁ ଧୀରେ ଧୀରେ ସବୁ ବନେଇ ପକାଲି। ଆରୁ ଆଏଜ୍ କିନି କପଡ଼ା ଗୁନ୍ଧା ମୁଇଁ ୟୁଜ୍ ନାଇଁ କରିଥିଲି, ପାତିଆରେ ହିଁ ମୁଇଁ ସେକି ଦେଇଥିନି। ଆର୍ ପାତିଆରେ ସେକଲା ପରେ ବି ବହୁତ ବଢ଼ିଆ ଫୁଲିଥିଲା ଆର୍ ବହୁତ ବଢ଼ିଆ ସିଝି ବି ଥିଲା। ତ ମୋର୍ କହେବାର୍ ମତଲବ୍ ଇଟା ଯେ କିନି, ଯଦି ଆପଣମାନେ ଯଦି କାହାକେ ଦେଖିକରି ଯଦି ଖିସେ ହଉଛନ୍ ବେଲେ ଭଲ୍ ୱେରେ ଖିସି ହନ୍, କେବେ କାହାକେ ଖରାପ୍ ୱେରେ ଖିସେ ନାଇଁ ହୁଅନ୍। ସେ ଯଦି ଆଗକେ ବଢ଼ିଛେ ବେଲେ ଆମେ ତାହାକେ ପଛକେ ଗୋଡ଼କେ ଖିଚ୍ମା ବୋଲିକରି ନାଇଁ ଭାବନ୍। ସେ ଯଦି ଯାଇପାରୁଛେ ବେଲେ ଆମେ କାଏଁ ଯେ ସେ ଜାଗାକେ ଯାଇ ନାଇଁ ପାର୍ମା, ସେ ପୋଜିସନ୍ ଆମେ କାଏଁ ଯେ ନାଇଁ ପାଇ ପାର୍ମା, ଆମେ ସେଟାର୍ ବାଗି ପଇସା କାଏଁ ଯେ ନାଇଁ କମେଇ ପାର୍ମା? ଇ ପ୍ରକାର ଯଦି ଜଲବେ ବେଲେ କିନି ତମକେ ବି ସକ୍ସେସ୍ ମିଲବା। ଆରୁ ସେ କରୁଛେ ବେଲକେ ଆମେ କେବେ କରି ନାଇଁ ପାରୁଁ, ତ ସେ ବି ଆମର୍ ବାଗି ତଲକେ ଖସି ଆସୁ, ଇ ଜିନିଷଟା କେତେବେଲେ ବି ନାଇଁ ଭାବବେ। ସାମ୍ନା ବାଲା ତମକେ ନେଇକେ ରସି ଲଗେଇ କରି ବି ଘିଚବା, ଭଗବାନ ତମର୍ ସାଙ୍ଗେ ଠିଆ ହେବା, ନାଇଁ ହେଲେ କିନି କେବେ ତମର୍ ସାଙ୍ଗେ ଠିଆ ନାଇଁ ହୁଏ। ତ ମୁଇଁ ଭାବଲି ରୁଟି ସାଙ୍ଗେ କାଣା ଖାଏମା, କାଣା ଖାଏମା ଭାବୁଥିନି। ପହେଲା ଆଲୁ ଭଜା ବନାମି। ତ ଆଲୁ ଭଜା ବନାଲେ କିନି ଆମ ଘରକେ ରୁଟି ସାଙ୍ଗେ ରୁଟି ନାଇଁ ପୁରେ ବୋ, ଆଲୁ ଭଜା ନାଇଁ ସେ, ରୁଟି ନାଇଁ ପୁରେ। ତ ଭାବଲି ଚାହା ଟିକେ ବନେଇ ପକାସି, ଆରୁ ଅଂଶିକା ଲାଗି ଦୁଇ ପଟ, ଆୟୁର୍ ଲାଗି ଦୁଇ ପଟ, ମୋର୍ ଲାଗି ତିନ୍ ପଟ, ଏତ୍କିଟା ହିଁ ରୁଟି ବନେଇଛେଁ। ଯେତେ ବି ବନୁଛେ ବନୁ, ଲେକିନ୍ ଏତ୍କିଟା ହିଁ ବନାମି ବଏଲି। ତାପରେ ଇନ ଅଦା ଟିକେ ଦେଇକରି, ଚିନି ଟିକେ ଦେଇକରି ଚାହାକେ ମୁଇଁ ବନେଇ ପକାଲି, ଚିନି ଚାହା ଦେଇକରି। ଆର୍ ଚାହାକେ ମୁଇଁ ଇଗ୍ନୋର କରବାର୍ ଲାଗି ଚେଷ୍ଟା କରସି ୟାର୍, ଲେକିନ୍ ମୁଇଁ କାଁ କରବ, ମୋର୍ ଏକ୍ସ ବାଗି ମୁଇଁ ଇଟାକେ ବି ଇଗ୍ନୋର କରି ନାଇଁ ପାରେ। ଲେକିନ୍ ମୋର୍ ଏକ୍ସ କିଏ ନାଇଁ ନା, ମୋର୍ ଫାର୍ଷ୍ଟ ଆର୍ ସେକେଣ୍ଡ ଆର୍ ଲାଷ୍ଟ କିନି ଦେ ବି ଅଛନ୍। ତ ଇଟାକେ ଇଗ୍ନୋର କରି ତ ନାଇଁ ପାରେ। ମତେ ଲାଗ୍ସି ଯେ କିନି ଯାହା ସାଙ୍ଗେ ମୋର୍ ହାର୍ଡଲି ବାଲା ଲଭ୍ ହେଇଯାଇଛେ, ଆର୍ ତାହାର୍ ବିନା କିନି ମତେ ନିଶ୍ୱାସ ନାଇଁ ଆସେ, ମତେ ସବୁବେଲେ କିନି ଭେଁ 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 ଲାଗୁଥିସି। ଆର୍ ଯେତେବେଲେ ତକ୍ ମୁଇଁ ଚାହା ନାଇଁ ପିମି କିନି ମତେ ହେତେବେଲେ ତକ୍ ମତେ ଭଲ୍ ହିଁ ନାଇଁ ଲାଗେ। ତ ଇନ ଅଂଶିକା କିନି କହୁଛେ, ମୁଇଁ ଚୁଆଁନିକେ ଯାଇକି ଠିଆ ହେମି। ତ ମତେ ଜଣେ ମୋର୍ ଭିଉଅର୍ସଟେ କହିଥିଲେ, ଦିଦି ତମେ ଅଂଶିକା ଆୟୁକେ ଚୁଆଁନିକେ ନାଇଁ ନେବ ବୋଲିକରି। ତ ଇ କିନି ଚୁଆଁନିକେ ହିଁ ଠିଆ ହେମି, ଚୁଆଁନିକେ ହିଁ ଠିଆ ହେମି। ତ ତାହାକେ ମୁଇଁ ଆଗ୍ ଘୁରେ ଘୁରେ କହୁଥିଲି, ତୁଇ ଇ ଲକେ ହିଁ ଠିଆ ହେଇଥା, ତତେ ମୁଇଁ ଖାଇବାକେ ଦେମି, ତୁଇ ଫେର୍ ବାସି ଖାଇବୁ, ବାସି ଖାଇକରି ତୋକେ ସ୍କୁଲ ପଠାମି ବୋଲିକରି। ତ ସେ କିନି ହେଟା ଡ୍ରେସ୍ ପଡ଼ିଗଲା, ତ ସେ ଡ୍ରେସ୍କେ ଯାଇକରି ସେ ଠିଆ କରିଦେଲା। ତ ଆପଣମାନଙ୍କୁ କାଣା ଲାଗୁଛେ, ମୁଇଁ ଟିକେ ପାତଲା ହେଇଛେଁ କି ମୁଇଁ ହେତ୍କିକେ ହେତ୍କି ଏଖା ଅଛେଁ? ଯେନ୍ ମେଡିସିନ୍ ଖାଇଲା ପରେ କିଛି 8 ଦିନ ଭିତରେ ଆପଣମାନଙ୍କୁ ଡିଫରେନ୍ସ ଦିଶୁଛେ କାଁ ଯେ ମୋର୍ ସାଙ୍ଗେ ଟିକେ ସେୟାର କରିବେ। ତ କାଲିର୍ କିନି ଆମର୍ ଇନ ଥିଲା ମଙ୍ଗଳବାର, ଯେହେତୁ ଯାତ୍ରା କରିଥିଲେ। ତ ଯାତ୍ରା ବେଲେ ସେ ଯେନ୍ ଡଙ୍ଗର୍ ଯାତ୍ରା କରିଥିଲେ ବୋଲ, ତ ଏନ୍ତା ମଟନ୍ ହେଇଥିଲା। ତ ମଟନ୍ ବେଲେ ଆମର୍ ଇନ କିନି ଘରକେ ନାଇଁ ଢୁକା ହନ୍, ତ ବାହାରେ ରାନ୍ଧି କରି ଖାଇଥିଲେ। ତ ସେଟା କିନି ଗ୍ୟାସ୍କେ ମୁଇଁ କାଲି ଖାଲି ଓଲ୍ କପଡ଼ାରେ ପୁଛି ଦେଇଥିନି, ତ ଆଜ୍ ଭାବଲି ସେଟାକେ ଭଲସେ ମାଞ୍ଜି ଦେସି। ଆର୍ ଜାନୁଛେ ଫେର୍ ଗ୍ୟାସ୍ଟା ଆମର୍ କେତେ ନି କେତେ ପୁରା ଖରାପ୍ ଦିଶୁଥିଲା। ତ ଘରେ ଯଦି ଆମେ ପୁଛମୁ ବେଲେ କିନି ଏତେ ଭଲ୍ କରି ମୁଇଁ ପୁଛି ନାଇଁ ପାରୁଥିଲି। ତ ଆଜ୍ କାଣା କଲି, ମୁଇଁ ସେଟାକେ ସରଫ୍ ଦେଇ କରିକିନି ବ୍ରସ୍ ଯେନ୍ ନାଇଁ କେଁ, ଖୁରିଗିନା ମଞ୍ଜା ବ୍ରସ୍, ହେତିକିନି ରେତି ରେତି ପୁରା ସଫା କରନି, ପୁରା ନୂଆ ଚକାଚକ୍ କରିଦେମି। ପୁରା ମୋର୍ ମୁହୁଁ ବାଗି, ଯେନ୍ଟାକି ଫିଲ୍ଟର ମାରି କରି ହେଲେ ବି ସୁନ୍ଦରୀ ତ ଦିଶୁଛେଁ ଭାଇ ଫିଲ୍ଟରରେ ବି। ତ ମେକଅପ୍ ସେ କିଏ ଆଜ୍ କାଲ୍ ନାଇଁ କରେ, କିଏ ଆଜ୍ କାଲ୍ ନିଜର୍ ମୁହୁଁକେ ତ ରିଅଲ୍ ବାଲା ପସନ୍ଦ ନାଇଁ କରବାର୍। ଫିର୍ ବି ଲୋକନୁ ଆମେ ଆଶ୍ କରସୁଁ ଯେ ଲୋକ୍ ଆମକେ ଭଲ୍ କଥା କହେବେ ବୋଲିକରି। ହେନ୍ତା କିଛିଟା ଲୋକ୍ ଅଛନ୍, ତାକର୍ ଭିତରେ କିନି କିଛି ତ ନଲେଜ୍ ନାଇଁ ନା, କିଛି ଜିନିଷ୍ ଶିଖବାର୍ ନାଇଁ, ତ ସେମାନେ ଲୋକର୍ ଉପରେ ଫେର୍ କମେଣ୍ଟ ପାସ୍ କରି କରିକିନା ତାକର୍ ନିଜର୍ ଔକାତ୍ ଦେଖାସନ୍। ତ ନିଜର୍ ଔକାତ୍ ନିଜେ ହିଁ ଦେଖଉଥ, ଆର୍ ଆମେ କାଏଁ କରିପାରମା? ଆମେ ଯେନ୍ ଜିନିଷଟା ଜାନିଛୁଁ, ଆମେ ସେ ଜିନିଷଟା କର୍ମୁ ଏଖା। ମତେ ବଡ଼ା ତୁଇ ମେକଅପ୍ କରି ଜାନସୁ, ତୁଇ ହିଁ ମେହେନ୍ଦି ଲଗେଇ ଜାନସୁ, ତୁଇ ହିଁ ଭିଡ଼ିଓ କରି ଜାନସୁ। ଆରେ ୟାର୍, ନିଜେ ବି ଲଗାହ, ନିଜେ ବି 10ଟା ଲେଖା ପୋଷ୍ଟ କର, ମତେ ବି ପଠାହ, ମୁଇଁ ବି ଲାଇକ୍ କରମି, ସେୟାର କରମି, କମେଣ୍ଟ କରମି, ଭଲ୍ ଭଲ୍ କମେଣ୍ଟ କରମି। ତମର୍ ବାଗି ତ ମୁଇଁ ଫୋକଟ୍ ନାଇଁ ବସବାର୍ ନା ଯେ ତମର୍ ବାଗି ଫୋକଟ୍ ଫୋକଟ୍ ଜିନିଷ୍ରେ ମୁଇଁ ମୁଡ୍ ଖେଲାମି। ଆମେ ଲୋକର୍ ବାଗି ଫୋକଟିଆ ତ ହେ ନାଇଁ, ଯାଇକରି ଖରାପ୍ କିଛି କମେଣ୍ଟ କରମୁ। ସେଟା ଭିତରେ ଖରାପ୍ କାଣା ଅଛେ, ଭଲ୍ କାଣା ଅଛେ, ଆମେ ସେ ଜିନିଷ୍କେ ଯାଇକରି ଜଜ୍ କରମୁ, କାରଣ ଆମର୍ ଭିତରେ ବି ବହୁତ ସାରା କମି ଅଛି। ତ ଇନ ମୁଇଁ ନିଜକେ ନିଜ୍ ଦେଖୁଥିଲି ପାତଲା ହେଇଛେଁ କି ନାଇଁ ବୋଲିକରି। ତ ପାତଲା ହେଇଛେଁ କି ନାଇଁ, ଆପଣମାନେ ମତେ ଘାଏ କମେଣ୍ଟ କରି କରି ଜରୁର ଜରୁର ଜଣାବେ। ଇଟା ଦୁଇଥର ମୁଇଁ କହିଦେଲି ନା, କାରଣ ମତେ ନିଜର ଉପରେ ମତେ ବିଶ୍ୱାସ ନାଇଁ ଲାଗୁଛେ, କାରଣ ମତେ ଲାଗୁଛେ କି ନାଇଁ ମୁଇଁ 2 ଇଞ୍ଚ ଶୁଖିଛେଁ। ଯେତେବେଲେ ମୁଇଁ ଓଜନ ହେଇଯିମି, ତାପରେ ହିଁ ଜାନି ହେବା ଯେ ମୁଇଁ 72 କେଜିରୁ 62 ହେଇଛେଁ, 64 ହେଇଛେଁ, 68 ହେଇଛେଁ କି 72 ହେଇଛେଁ, 74 ହେଇଛେଁ କି 78 ହେଇଛେଁ ଯେ। ତ ମାର୍ବଲର କଥା ମତେ ପଚରୁଥିଲେ, ଟିକେ ପରେ କଥା ହେମି। ଦୁଇ ମାଝି ସେମ୍ ସେମ୍। ସବକେ ହାଇ କରିଦେ, ସବକେ ହେଲୋ, ଜୁହାର, ହେଲୋ। ଭଲ୍ ହନୁ, ହେନ୍ତା ନାଇଁ ହନ୍, ହେନ୍ତା ଭଲେ ବଦମାସ ବଲସନ୍ ହେନ୍ତା। ହେଲୋ, ଜୁହାର। ହେନ୍ତା ଜୁହାର ଥି, ହେଲୋ, ଜୁହାର, ହେନ୍ତା ଥିସି, ହେନ୍ତା ଥିସି। କେନ୍ତା ଜୁହାର ଥିସି? ହେଲୋ, ଜୁହାର, ହେନ୍ତା ଥିସି। ହଁ। ତ ତୁଇ ସ୍କୁଲ ଯାଏସୁ କେଁ? ଯେ ଅଙ୍ଗନବାଡ଼ି ସେଣ୍ଟର ଡ୍ରେସ୍ ପିନ୍ଧିକରି କେନ୍ତା ଯାଏସୁ? ହେନ୍ତା ନାଇଁ କର। ହେଁ, କହ, କହ। ନାଇଁ ମିଲା ହେବାର୍। ସ୍କୁଲରେ ନାଇଁ ମିଲା ହେବାର୍। ଚାଲ, ସ୍କୁଲ ବେଗ୍ ଧର, ଚାଲ। ହଁ, ତ ତୁଇ ସ୍କୁଲରେ ଯାଏସୁ ଯେ, ତତେ ତୋର୍ ମାଷ୍ଟର ଆଜ୍ଞା ମାନେ କହେସନ୍ କାଏଁ ଯେ ଅଂଶିକା ଭେରି ଗୁଡ୍, ଭେରି ଗୁଡ୍ ବୋଲିକରି? ଏ ମା। ହଁ। କାଲି ମୁଇଁ ABCD ଲେଖ୍ଲି। ଯେ ତତେ ତୋର୍ ଆଜ୍ଞା ମାନେ ଭଲ୍ ଜାନ୍ସି ବଲସନ୍ କାଏଁ? ହଁ। କେନ୍ଟା ଜାନ୍ସୁ? ABCD। ଆରୁ? କ, ଖ, ଆ, ଆ। କ, ଖ, ଅ, ଆ, ABCD। ହେତ୍କି ପଢ଼ାସନ୍ ନା? ମୁଇଁ ଯେଟା ମାଗଲେ ହେଟା ଦେସନ୍। ଚକୋଲେଟ୍ ମାଗଲେ ବି ଦେସନ୍? ହଁ, ଖାଲି ଲେଖବାଟା। ଓହୋ, ହେନ୍ତା ହେ। ତତେ ତୋର୍ ମାଷ୍ଟର ଆଜ୍ଞା ମାନେ ପିଟସନ୍ କେଁ? ଅହଁ, କେବେ କେବେ ପିଟସନ୍। କେନ୍ଟା କଲେ? କେନ୍ଟା କଲେ? ଖେଲେ। ଆର୍ ତୁଇ ମାର୍ ଲାଗସୁ କେଁ ଯାଇକରି? କାର୍ ସଙ୍ଗେ ମାର୍ ଲାଗସୁ? ଏ ମା। ହଁ। ପ୍ରିନ୍ସ କିନେ ମୋର୍ ଚପଲା, ମୋର୍ କିନେ କ୍ଲିପ୍ କେ ଘିଚି। ଯେଟା ମୋର୍ ଡ୍ରେସ୍ କେ କାଏଁ ମାରୁଛୁ? ଧୋବ୍ ସେ। ଘିଚି ଘିଚି ଘିଚି, ଫିକି ଫିକି ବୋଲସି। ପିଟି ଦେବୁ, ଗୁଟେ ମୁକ୍କା ମାରି ଦେବୁ, ସିଧା ସିଧା କାନ୍ଦି କାନ୍ଦି ଭାଗି ଯା ତୋର୍ ମା ନିକି। ହେନ୍ତା ନି କରବୁ ରେ। ତାର୍ ବୁଆ ମା ଆସିକରି ଆମ ଘରକେ ଗୁଏଲ୍ ଲାଗି ଆସିବେ। କାରଣ ସେ ପ୍ରିନ୍ସ ଅଛି। ଆମେ ଦୁଇ ମା ଝିର୍ ମୁଡ଼େ ପ୍ରଜାପତି ଗୁଟେ ଗୁଟେ ଦେଖ। ଏ ମା, ପ୍ରଜାପତିଟା ସେଟା ଭାଙ୍ଗି ଦେବୁ। ହଁ। ଏ ମା, ସେ ପ୍ରଜାପତି ଜିନିଷ ନାଇଁ ଅଛି କେଁ? କିନେ ପ୍ରଜାପତି ଏନ୍ତା ବଟାଟେ ବନେଇଦେବୁ, ପାଏଁକ୍ ବନେଇଦେବୁ ବଟାଟେ, ହଁ। ଆର୍ ଯାଦୁ ଝଡ଼ିଟେ ବନେଇଦେବୁ, ଆର୍ ଯାଦୁ ଝଡ଼ି ଗୁଟେ ବନେଇଦେମି। ଘିନି ଦେବୁ। ହଁ, ସେ ଯାଦୁ ହେସି କେଁ? ହଁ, ଯାଦୁ ହେବାଟା। ହଁ, ଯାଦୁ ହେଲେ କାଁ କାଁଟା ବନାବୁ ନ? ଯେ ଦାଁତ ହିଟି ଯାଏସି, ଏନ୍ତା ନାଇଁ କର। କୁଲକୁଲି ବିସ୍କୁଟ। ଆର୍ କେବେ ଘିନବା ନି ପଡ଼େ ନା। ବଚପନ ଦେଖ କେତେ କ୍ୟୁଟ୍ ଥିସି, ସେମାନେ ଖାଇବାଟା ଛଡ଼ା କିଛିଟା ନାଇଁ ଜାନନ୍। ଆରୁ ବଡ଼ ହେଲେ କିନି ଟେନସନ୍ ଛଡ଼ା ଆର୍ କିଛିଟା ନାଇଁ ଜାନନ୍। ସେଥିଲାଗି ବସ୍ ଖାଇବାଟା, ପିଇବାଟା, ଖେଲବାଟା, କେତେ ସୁଖ ଥିସି ଦେଖ। ମମି। ୟେସ୍। ଯାଉଛେ ନା। ହଁ, ଯା, ମୁଇଁ ତ ଯା ବୋଲଛେ, ଯା। ସ୍କୁଲେ ଭୋକ୍ ଲାଗସି। ସ୍କୁଲେ ଭୋକ୍ ଲାଗଲେ ପଇସା ନି କରି ନାଇଁ ଯନ୍। ସ୍କୁଲକେ ଯଦି ପଇସା ଧରିକି ଯିବୁ, ଖାଇବାଟା ଧରିଥିବୁ। ସେଦିନ ତତେ ଭିଡିଓ ଦେଖେଇଦେନି କେଁ ଯେ ସେ କୁକୁର ମାନେ କେନ୍ତା ନୁ ସେ ଛୁଆକେ ପୁରା ହାପଲି ପକଉଥିଲେ। ମୁଇଁ ଗୁଟେ ଇନଷ୍ଟାରେ ଭିଡିଓ ଦେଖିନି, ପୁରା ମୁଇଁ ଡରିଗନି, କସମ ସେ ନା ଠକବା। ପୁରା ସେ ଛୁଆକେ କିନି ପୁରା 8-10ଟା କୁକୁର ଚଢ଼ି ଯାଉଥିଲେ। ତ ତୁଇ ହେନ୍ତା ବିସ୍କୁଟ ନେଇ କରି ଯିବୁ, ସେ କୁକୁର ମାନେ ଦେଖା ପାଇବେ ଯଦି ତୋର ଉପରେ ଚଢ଼ି ଯିବେ, କେନ୍ତା କରବୁ? ବାହାରକେ ଯାଇକରି ଖାଇବାଟା ନାଇଁ ସେ, ଜାନୁଛୁ? ନାଇଁ ବୁଝୁ ତୁଇ କଥା କି କେନ୍ତା? ପଇସା କେ ରଖିଥିବି। ନାଇଁ, ପଇସା ନି କରି ଗଲେ ଆଜ୍ଞା ମାନେ ଜାନଲେ ଫିର୍ ପିଟସନ୍ ମତେ। ମୁଇଁ ଯେତେବେଲେ ଛୋଟ ଥିନି କିନି ମତେ ଆଜ୍ଞା ଗୁଟେ ସ୍କୁଲକେ ପଇସା ନି କରି ଯାଇଥିନି ତ ମୋର୍ ପଇସା ଗୁଟେ କେନ୍ ଚୁରେଇ ନେଇ ଗଲା ଯେ ମତେ ଆଜ୍ଞା ଖୁବ୍ ପିଟଲେ, ତୁଇ ପଇସା ନି କରି କାଏଁ ଆସୁଥିଲୁ ବୋଲି କରି, ଜାନୁଛୁ? ବୁଝଲୁ? ତ ଭଲ୍ ହ, କାଏଁ ଘସରି ଘସରି କୁନା ଭିତରକେ ଭାଗି ଗଲୁ ନା? ଯାହା ଖାଇବାର ଅଛି ଘରେ ଆନିକରି ଖାଇବ, ଯାହା ଘିନବାର ଅଛି ଘରେ ଘିନବ। ହଁ, ତ ଉଲେ କାଏଁ ହଉଛୁ? ଏନ୍ତା ହ, ଠିକ୍ ହ, ଏନ୍ତା ଉଲେ ନାଇଁ ହ। ଚୁମକ ଲାଗିଛି, ଟୁକୁଲ ତ ଚୁମକ ଲାଗିଛି। ଟଙ୍କାଟେ ଛେ ଯେ କିନି କେନ୍ ଦୁକାନେ ଘିନମି? ଇ ଘର ଦୁକାନେ ଘିନବୁ, ଆର୍ ସେ ବାଟ ଦୁକାନ ନାଇଁ ଯିବୁ। ହଁ। ସେ ତ ଠିକ୍। ଚାଲ। ହଁ, ଯାଉଛେ। ଚାଲ, ଯା ବହିଆ ବସ୍ତା। ଆୟୁ ସଫଳ। ଆୟୁ ଏ କି ଦାଦା ଏ? ଦାଦା। କେନ୍ତା ସେ ଆୟୁ ବୋଲଛୁ? ତୁମନକେ ଯେତେ ଥର ମନା କଲେ ବି ସେ ଅଭ୍ୟାସ କି ସେ ଅଭ୍ୟାସ ରହୁଛି। ଆରୁ ଲେକିନ୍ ଯେତେବେଲେ ହେତେବେଲେ ମୁଇଁ ଟୋକସି ବଲ ତ ଯେ ଇ ଜିନିଷଟା ନାଇଁ ସେ, ଇଟା ଗଲତ ଏ ବୋଲିକରି। ମୁଇଁ ତୁମ୍ ନାଇଁ ପରଦେ, ହଁ କରୁଛେ ତ କରୁ ବୁଆ, କେତେ ମନା କରୁଥିମି ମୁଇଁ, ହେନ୍ତା ବିଲକୁଲ ନାଇଁ ସେ। ମୁଇଁ ଯେତେ ଥର ହଉ ସେତେ ଥର ମନା କରୁଥିସି, ସେତେ ଥର କହୁଥିସି, ସେତେ ଥର ରଡ଼ୁଥିସି, ସେତେ ଥର ଲଢ଼ୁଥିସି, ସବୁବେଳେ ଚାଲିଥିସି ମୋର୍। ଯେହେତୁ କିନି ମୁଇଁ ଆଜ୍ ଚୁଆଁ ଶାଲ୍‌କେ ନେଇକରି ରଗଡ଼ି ରଗଡ଼ି କରି ସଫା କରିଛେଁ, ତ ଖରା ତି ବି ଟିକେ ଶୁଖେଇ ଦେଇଥିଲି, ସବୁ ପେନ୍ ମାନେ ଶୁଖିଯାଉ ବୋଲିକରି। ତ ଆନି ପକାଲି ଇନ ଗ୍ୟାସ୍ ଚୁହ୍ଲାକେ। ମାର୍ବଲଟେ ମୁଇଁ କିନି ଫିର୍ ବସାବାର ଅଛି। ମତେ କମେଣ୍ଟ କରି କରି କହୁଥିଲେ ଯେ ତମେ ମାର୍ବଲ କେନ ବସେଇଛ ଯେ ଦେଖାବ ବୋଲିକରି। ତ ମାର୍ବଲ ଆମେ କେନ ନେ ବସାବାର, ଆମେ ଯେନ୍ ରନ୍ଧା ଘରେ କିନି ଇଟା ଲଗେଇଛୁ ନେକେ, ଇଟାକେ ହିଁ ମୁଇଁ ମାର୍ବଲ କହୁଥିଲି, ଯେନ୍ଟା କି ଦୁଇଟା ଲଗେଇଛୁ, ଆର୍ ଗୁଟେ ମତେ ଲଗାବାର ଅଛି, ଗ୍ୟାସ୍ ଚୁହ୍ଲା ଲାଗି ଏଖା ଗୁଟେ ଲଗାବାର ଅଛି। ତ ଦେବ୍ କହୁଛନ୍ ଯେ ଆର୍ ଲଗେଇଦେମି, ଆର୍ କେବେ ଗୁଟେ, କେବେ ଗୁଟେ, କେବେ ଗୁଟେ, ସେ କେବେ କେବେ ହିଁ ନାଇଁ ଆସୁଛେ। ତ ମୁଇଁ କିନି ଇ ମାର୍ବଲ ପଥରଟା କିନି, ଯେନ୍ ଇଟା ଗ୍ୟାସ୍ ରଖବାର୍ ଏତ୍କି ଉଷାରଟା କିନି ତିନିଟା, ଆରୁ ଛୋଟ୍ଟା ଇନୁ ଟିକେ ପାତଲା, ଟିକେ ଉଷାରରେ ଟିକେ କମ୍ ଅଛେ ବୋଲ ତ, ସେଟା ତିନିଟା କରି ମିଶେଇ କରି ମୁଇଁ 1000 ଟଙ୍କା ଦେଇକରି ମୁଇଁ ଘିନିଥିଲି, ଯେନ୍ଟା କି ଲୋକମାନେ ବୁଲେଇ ଆନସନ୍ ଯେ ମୋର୍ ସିଷ୍ଟର ଜଣେ ମତେ ଭିଡିଓରେ କହେବ ଦିଦି ବୋଲିକରି କହିଥିଲେ। ମୁଇଁ ହେଥିର୍ଲାଗି ଫେର୍ ଥରେ ଭିଡିଓରେ କହିଦଉଛେଁ, ସାୟଦ୍ ସେ ଭିଡିଓଟା ନାଇଁ ଦେଖିଥିବେ। ତ ସେଟା ଗୁଟେ କଥା ଗଲା। ତାପରେ କିନି ଇନ ମୁଇଁ ମେଡିସିନ୍ ଯେନ୍ ଖାଇସି କିନି, ତ ସେଟା ଟିକେ ଖାଇ ପକେଇଥିଲି। ଆଜିର୍ କିନି ମୁଇଁ ଭାବୁଥିଲି ଗୁରୁବାର ହେଇଥିବା ବୋଲିକରି, ଲେକିନ୍ ବୁଧବାର ଥିଲା। ତ ମତେ ଜଣେ କମେଣ୍ଟ କରିଥିଲେ, ମୋର୍ ସିଷ୍ଟର ଜଣେ, ତ ସେମାନଙ୍କୁ ପଚାରିଲି ଆଜ୍ ବୁଧବାର କି ଗୁରୁବାର ବୋଲିକରି। ତ ମତେ ବନାବାର ଥିଲା ବାଇଗନ୍ ଭର୍ତ୍ତା। ବହୁତ ଦିନ ହେଲାନ ମୁଇଁ ବାଇଗନ୍ ଭର୍ତ୍ତା ନାଇଁ ଖାବାର୍। ମୋର୍ ଦାଁତ୍ ଦରଦର ଲାଗି ତ ସମସ୍ତେ ଜାନିଥିବେ, ଏତ୍କି ଦାଁତ୍ ଦରଦ ହଉଥିଲା ମତେ ଯେ କିନି ମାନେ ମୁଇଁ ପାଗଲ୍ ହେଇଯିବାକେ ବେଲ୍ ନାଇଁ। ଆରୁ ମୁଇଁ ଯାଇକରି ରୁଟ୍ କେନାଲ୍ କରିଥିନି, ଦାଁତର କଭର୍ ଲଗେଇଥିନି, ବହୁତ ସାରା ମେଡିସିନ୍ ଖାଇଥିଲି। ମୋର୍ 5ରୁ 7000 ଟଙ୍କା ସରିଥିଲା। 7000 ତ ସରି ହିଁ ଥିଲା ବୋଲେ ତ ତାର୍ ପ୍ଲସ୍ ବି ସରିଥିବା, ଲେକିନ୍ 7000ରୁ କମ୍ ନାଇଁ ସରିଥିବା। ତ ଇନ କିନି ମୁଇଁ ମିର୍ଚା ଦୁଇଟା ଆରୁ ଲେସୁନ୍ ଚାର୍ ପାଞ୍ଚ କଲି କିନି ବାଇଗନ୍ ଭିତରେ ଏନ୍ତା ଦେଇଦେଲି। ଏନ୍ତା କରି ପୁଡ଼ାବ ତେଲ୍ ଟିକେ ଦେଇକରି ବେଲେ କିନି ଦେଖବ ଟେଷ୍ଟ ବହୁତ ବଢ଼ସି। ତାପରେ କିନି ଇନ ମୁଇଁ ବାଇଗନ୍‌କେ ଆର୍ ଟମାଟରକେ କରି ପୁଡ଼େଇ ଦେଇଥିନି, ପିଆଜ ଦେଇକରି ଇଟା ମୁଇଁ ଭର୍ତ୍ତା ବନାମି ବୋଲେ ତ ବହୁତ ବଢ଼ିଆ ସେ ପୁରା ପୁଡ଼େଇ ଦେଇଥିନି। ଇନ ପିଆଜ ଫିଆଜ ସବୁ କାଟି ଦେଇଥିନି। 11, 11:30 ବେଲକେ ବନାମି, ଗରମ ଗରମ ଖାଇଲେ ଭଲ୍ ଲାଗ୍ସି ବେନି। ଆର୍ ମୁଇଁ ପଲେଇ ଆସିନି ଇନ ଫ୍ରିଜ୍‌କେ। ତ ଫ୍ରିଜ୍‌ର ଯେନ୍ ପାଏନ୍‌ଟା ନିକା, ଇଟା କିନି ଦେଖ ହେନ୍ତା ବି ଥଣ୍ଡା, ଟିକେ ବାଦଲ ପାଗ କରିଥିବା କିନି ଫ୍ରିଜ୍‌ରେ ଜମା ହେଇଯିବା ବରଫ ହେଁ। ତାପରେ କିନି ସେ ବରଫଟା କିନି ଯେତେ ଲାଇଟ୍ ପଲେଇ ଯାଉଛେ, ଲାଇଟ୍ ତ ଗଲେ କିନି ଯାଉଛେ ଯେ ଯାଉଛେ ମାମୁଁ ଘର୍ ଗଲା ବାଗି। ଆର୍ ସେନ କନୁଆ ବି ଖଉଛେ, ଜାନୁଛ କିନି? ସେ କୃଷ୍ଣ ମହାପ୍ରଭୁ ପଛେ ହେତ୍କି କନୁଆ ନି ଖାଇଥିବେ, ଯେତେ କିନି ଇ ଲାଇଟ୍‌ଟା ମାମୁଁ ଘର୍ ଯାଇକରି କନୁଆ ଖଉଛେ। ତ ସେନ ଯାଉଛେ ତ ଲଟକି ଯାଉଛେ। ତାପରେ କିନି ସବୁ ପାଏନ୍‌ଟା କିନି ପଝରି କରି ଯେନ୍ ବରଫଟା ଯେଇନଛ କିନି ସବ୍ ପାଏନ୍ ହେଇଯାଉଛେ। ପାଏନ୍ ହେଇକରି କିନି ପୁରା ଏତେଟେ ଅବସ୍ଥା ହଉଛେ ଯେ କାଣା କହେମି। ଫ୍ରିଜ୍ ଆମର୍ କିନି ଇନ ରଖବାର୍ ଲାୟକ୍‌ର ନାଇଁ ନା। ତ ଯେତେବେଲେ ବି କିନି ଆମର୍ ପର୍ଚିକେ ଟିକେ ସିରମେଟ୍ କରମୁ, ସେତେବେଲକେ ନେଇକରି ମୁଇଁ ଫ୍ରିଜ୍‌କେ ସେନ ହିଁ ରଖମି, ଇନ ଆମର୍ କ୍ୱାର୍ଟରରେ ଆର୍ ନାଇଁ ରଖେଁ। ଆର୍ ଇ କ୍ୱାର୍ଟରଟା କିନି ଇଟାକେ ଫେର୍ ଆମେ ଚେଞ୍ଜ ହିଁ କରବାର୍ ଅଛେ, ବହୁତ ସାରା ଜିନିଷ୍ ଚେଞ୍ଜ କରବାର୍ ଅଛେ, ଲେକିନ୍ କେ ଜାନେ କାହାର ନଜର୍ ଲାଗି ଯାଉଛେ ଯେ ଆମର୍ କାମ୍ ହିଁ ନାଇଁ ବନୁଛେ। ଯେବେ ବି ମୁଇଁ ଭିଡିଓରେ କହେସି ମୋର୍ ସେ କାମଟା ନାଇଁ ଏଖା ବନେ, କସମ୍ ସେ ନାଇଁ ଠକବାର୍। ଇଟା ଜିନିଷଟା ଗୁଟେ ମୁଇଁ ବହୁତ ଥର୍ ଟ୍ରାଏ କରିଛେଁ, କାରଣ ସଭେ ହିଁ ଭଲ୍ ନାଇଁ ଚାହନ୍, ସଭେ, ବହୁତ୍ ଲୋକ୍ ଅଛନ୍ ଯେ ଖରାପ୍ ବି ଚାହେସନ୍, ଆରୁ ସେମାନଙ୍କର୍ ନଜର୍ କିନି ଲାଗି ଯାଏସି, ହେଥିର୍ଲାଗି ମତେ ଟିକେ ଡର୍ ବି ଲାଗ୍ସି। ତ ମତେ କିନି କମେଣ୍ଟ କରି କରି କହୁଥିଲେ ଯେ ଯେନ୍ ଫ୍ରିଜର କଭର୍ ଅଛି କିନି, ଫ୍ରିଜରେ ଗୁଟେ କଭରଟେ ଲଗେଇଦେବ ବୋଲିକରି। ଲେକିନ୍ ମୁଇଁ କେବେକେ ସେଲ୍ ଚାଲବା ବୋଲି ସେଲ୍‌କେ ଅପେକ୍ଷା କରିଛେଁ, ହେଥିଲାଗି ମୁଇଁ କିଛିଟା ବି ନାଇଁ ଘିନବାର୍। ମୁଇଁ ଆଗରୁ ଆଗରୁ କହିଦଉଛେଁ। ଆର୍ ଫ୍ରିଜକେ କିନି ମୁଇଁ ବନ୍ଦ କରି କରି ପୁଛୁଛେଁ ବଲ ତ। ଇନ କିନି ଆମର ଛତୁ ରଖା ହେଇଛେ, ଯେନ୍ଟା କି ବଟମ୍ ଛତୁ ନାଇଁ କେଁ, ହେଟା ରଖା ହେଇଛେ। ଆଜି ବଜାର ଟିକେ ଛୋଟଟା ବଜାର, ନାଇଁ ଚଲେ ବୋଲିକରି ମାନେ ନାଇଁ ନେଲେ, ତ ହେଟା ରଖା ହେଇଛେ ବେଲକେ କିନି ମୁଇଁ ଜଲ୍ଦି କରି ପୁଛି ଦେସି ଆର୍ ଜଲ୍ଦି କରି ମୁଇଁ ଫ୍ରିଜକେ ଫେର୍ ଅନ୍ ବି କରିଦେମି। ତ ସେଟା ଥିଲା କଥା ଇନ। ତାପରେ ମୋର୍ ସରିଗଲା ଫ୍ରିଜ ପୁଛା ପୁଛି। ଫ୍ରିଜକେ ପୁଛିଛେଁ ଆର୍ ମୁଇଁ ଘରକେ ନାଇଁ ପୁଛି, ମୁଇଁ ଘର୍ ଖରାପ ନାଇଁ ଭାବି ପକାବା, ହେଥିର୍ ଲାଗି କିନି ମୁଇଁ ପୁଛା ଗୁଟେ ଆନି କରି ଘରକେ ପୁଛିଦେଲି। ଆର୍ ମତେ କିନି ବିଶ୍ୱାସ କରନ୍, ବସିକରି ପୁଛିଲେ କିନି ବହୁତ୍ ହଦଲା ଲାଗ୍ସି, ହେଥିର୍ ଲାଗି ଖାଁ କିନି ମୁଇଁ ଘର୍ ପୁଛା ଗୁଟେ ବାଡ଼ି ଗୁଟେରେ କପଡ଼ା ଗୁଟେକେ ବାନ୍ଧି କରି ମୁଇଁ ଘର୍ ପୁଛା ବନେଇ ପକେଇଛେଁ। ବହୁତ ସହଜ, କିଛି ନାଇଁ, ବସ୍ ଖାଲି ରସି ଗୁଟେ କି ରବର ଗୁଟେ, କପଡ଼ା ଗୁଟେ ଦେଇକରି ବାନ୍ଧିଦେବେ, ହେତ୍କି। ଯଦି ଦିମାଗ ନାଇଁ ଖଟାବେ, ଘରେ ଗୃହିଣୀ ହେଇକରି କାଣା କରବେ କହ? ତ ଗୃହିଣୀ ମନକେ ତ ହେତ୍କି ଛୋଟ୍ ଛୋଟ୍ ନଲେଜ ଆସବାର୍ କଥା, ଆରୁ ଛୋଟ୍ ମୋଟ୍ ଜିନିଷ୍, ନିଜର୍ କାମର ଜିନିଷ୍ ମନକେ ସବୁ ଆମେ ନିଜେ ସଲ୍ଭ କରବାର୍ କଥା। ହେଇ ଜିନିଷଟା ତ ମୁଇଁ ଭାବସିଁ ଏକା ସବୁବେଲକେ। ଆର୍ ମୁଇଁ ଗୁଟେ ଏନ୍ତା ଲୋକଟେ ଯେ କିନି ମୁଇଁ ମାନେ ମୋର୍ ଦିମାଗ ଅଲଗା ପ୍ରକାର ହିଁ ଚଲାସି, ଲେକିନ୍ ଏବେ କିନି ମୁଇଁ ଭିଡ଼ିଓ ବନାବାର୍ ଚକ୍କରରେ ମୁଇଁ କିଛି ବି ମୋର୍ ନିଜର୍ ସଖ୍, ନିଜର୍ ଇଚ୍ଛାକେ ମୁଇଁ କିନି ବହୁତ ସାରା ମାରି ସାରିଛେଁ। କାରଣ ମତେ କିନି ମେହେନ୍ଦି ଲଗାବାର୍, ଝୁଟି କାଟବାର୍, ଡ୍ରେସ୍ ଡିଜାଇନ୍ କରବାର୍, ହାର୍ ଡିଜାଇନ୍ କରବାର୍, ତାପରେ ନୂଆ ନୂଆ ଡିଜାଇନ୍ କ୍ରିଏଟିଭିଟି କରବାର୍, ଯେନ୍ତା କି ଉନ୍‌ରେ ବନାବାର୍‌ଟା, ଚାଉଲରେ ବନାବାର୍‌ଟା, ଏନ୍ତା ସବୁ ଜିନିଷ୍ କିନି ମତେ ବହୁତ ପସନ୍ଦ। ଲେକିନ୍ କାଁ କରବ, ଏଇ ଭ୍ଲଗିଂ ଚକ୍କରରେ ମୁଇଁ ସେ ସବୁ ଜିନିଷ୍ କରି ନାଇଁ ପାରୁଛେଁ। ଯେତେବେଲେ ମତେ ଟିକେ ଟାଇମ୍ ମିଲୁଛେ, ମୁଇଁ ଭିଡ଼ିଓ ବନାବାରେ ବ୍ୟସ୍ତ ହେଇଯାଉଛେଁ। ତାପରେ ମୁଇଁ କେନ୍ ଦିନ କେନ୍ ରେସିପି ବନଉଛେଁ, କେନ୍ ଦିନ କାଣା ବନଉଛେଁ, ମତେ କିନି ଭେଜ୍ ବିରିୟାନୀ ଟିକେ ବନାବ ବୋଲିକରି କହେସନ୍। ଲେକିନ୍ ଗୁଟେ ଜିନିଷଟା ମୋର୍ ପ୍ରୋବ୍ଲେମ୍ ହେସି ଯେ କିନି ମୁଇଁ ଯେତେ ବି ଭିଡ଼ିଓ ଦେଖ୍ସି କିନି ସେନ ଦହି ଲଗାସନ୍, ଆର୍ ଦହି କିନି ମୋର୍ ପୁରା ମାନେ ମୁଡ୍ ଖରାପ୍ ହେଇଯାଏସି। ଦହିର ନାଁ ଶୁନିଦେଲେ କିନି ମୁଇଁ କିନି ମାନେ ଲସି ଯଦି ଦେବ୍ ପିଇଛନ୍ ବେଲେ କିନି ଦେବ୍ ସାମ୍ନାରେ ମୁଇଁ କଥା ବି ନାଇଁ ହୁଏ, ମତେ ହେନ୍ତା ଲାଗ୍ସି। ମୁଇଁ ସେ ମଦର ବାସ୍ନାକେ ଶୁଙ୍ଘି ପକାମି, ଲେକିନ୍ ମୁଇଁ ମହି, ଦହି ଇ ଜିନିଷଟା ମୁଇଁ ଶୁଙ୍ଘି ବିଲକୁଲ ନାଇଁ ପାରେ। ଆର୍ ମୁଇଁ ଘିଅର ବାସ୍ନା ବି ମାନେ ମୋର୍ ଦିମାଗ ଖରାପ୍ ହେଇଯାଏସି। ଡାଲଡା ଘିଅ ତ ଠିକ୍ ଅଛେ, ଗୁଆ ଘିଅ ଯଦି ମୁଇଁ ଅରିଜିନାଲ୍ ବାଲା ଘିଅ ଯେନ୍ଟା ନାଇଁ କେଁ ଗାଈରଟା, ମୁଇଁ ଶୁଙ୍ଘିମି ବେଲେ ମୁଇଁ ପୁରା ପାଗଲ୍ ହେଇଯିମି, ତାର୍ ବାସ୍ନାରେ ପୁରା ମରିଯିମି, ହେନ୍ତା ଲାଗ୍ସି ମତେ। ତ ମୁଇଁ କାଁ କରିପାରମି କହ? ତ ହେଟା ଗୁଟେ ଜିନିଷଟା ମୁଇଁ କରି ନାଇଁ ପାରୁଛେଁ। ତ ଇନ ଦେଖିପାରୁଥିବେ, ମୁଇଁ ପିଆଜ, ମିର୍ଚା, ମାନେ ମିର୍ଚା ଲେସୁନ୍‌କେ କରିକିନି ମୁଇଁ ଭାଜି କରି ଅଲରେଡ଼ି ମୁଇଁ ହେନ ଚଟକି ଦେଇଛେଁ ବଲେ ତ, କିଡ଼ା ଫିଡ଼ା କାଣା ଅଛି କି ନାଇଁ ବୋଲିକରି ଦେଖି ବି ପକେଇଛେଁ। ତାରପରେ ଇନ ସବୁକେ କିନି ଡାଲି ଦେନି, ଆରୁ ଖାଲି ପିଆଜ ଆର୍ ପାତଲଘଣ୍ଟା କରି ମୁଇଁ ଭାଜି ଦେଇଥିଲି। ତାପରେ ଇନ ଧନିଆ ପତର୍ ଦେଇ କରିକିନି ଉପରୁ ଜଷ୍ଟ ଗରମ ମସଲା ଟିକେ, ତାପରେ ଯେନ୍ ଜିରା ଆରୁ ମିର୍ଚାର ଗୁଣ୍ଡ ଟିକେ ଦେଇଥିନି ବଲ ତ, ଆର୍ ହଲ୍ଦି ପାଉଡର ଟିକେ ଦେଇଥିନି। ଆପଣମାନେ ତ ଦେଖିଛନ୍ ଭିଡ଼ିଓରେ, ଆର୍ ସବୁ ଲୋକ୍ ତ ବନେଇ ଜାନିଛନ୍, ମୁଇଁ ଫେର୍ ନୂଆ କାଣା କହେମି ତାଲି। ଇନ ମୋର୍ ସରିଗଲା। ତାପରେ ମୁଇଁ ଗରମ ଗରମ ଭାତ ଦୁରା ଖାଇ ଦେଇଥିନି, ଗପ୍ କରି କାଁ କରବ କହ। ହଉଛେ ବର୍ଷା ଗୁଟେ ଆସ୍ବା ନା ଏନ୍ତା, ତ କପଡ଼ା ଲତା ଜଲ୍ଦି କରି ମୁଇଁ ଘିଚି ପକାସି। ଦେଖୁଛ କି ନି, ମେଘ ପୁରା କଲା ମେଘ ଘାରି ଦେଲା ନା। ଆରୁ ଏବେ ଜଷ୍ଟ ଖରା କରୁଥିଲା, ଏବେ ଜଷ୍ଟ ଫେର୍ ବାଦଲ କଲା ନା। କାଏଁ କରସ କହ? ଚିନିକେ ସବୁଦିନ ମତେ ଖରାରେ ଦେବାର୍ ଲାଗି ପଡୁଛେ। ଆମର୍ ଘରେ ଯେନ୍ ଚାଟି ହଉଛେ ଯେ କାଣା କହେମି ଆରୁ। ଖାଲି ଚିନି ଡବାକେ ରିସିଛି, ଡିଡି ଗୁଣ୍ଡ ଦେଇକରି ରଖ, ଲକ୍ଷ୍ମଣ ରେଖା ଟାନିକରି ରଖ, ଯାହା କରୁଛ କର। ହେତି ଫେର୍ ସେ ମତେ ଜଣେ କମେଣ୍ଟ କରିଥିଲେ, "ଦିଦି, ଲବଙ୍ଗ ଦେଇଦେବ।" ଦେଇଦେଲି, କାଁ କରବ କହ? ନାଇଁ ହଉଛି କିଛି। କପଡ଼ା ଲତା ଟିକେ ଶୁଖବାରେ ବୋଲି ଛଡ଼ାବ ବଡ଼ି ବେଲ୍ ବେଲେ ବି 12 ବଜାରୁ ଯଦି ତମର ଘରେ ବାଦଲ କରବା, ତମେ କାଣା କରବ? ନର୍ଦି ଆସୁଛେ ନା ବାଗି ଲାଗୁଛେ, ଯେନ୍ ପ୍ରକାର ଧୁକା ଆସୁଛେ ଯେ କାଁ କରବ ଭଗବାନ ଜାନେ कब क्या होगा। ସକାଲେ ମା କିନି ଧନିଆ ପତରକେ ବାଛବାଟା ବାଛଲେ, ହେଁ, ନି ଥିତେ କିନି ତାକର ଘରେ ରଖିଥିତେ, ଇନ ରଖିଦିଛନ୍, ଇ ଉପରେ ନା। ସବ୍ ଖରା କଲା କି ସବ୍ ଶୁଖି ଯାଇଛେ, କଡ଼କଡ଼ା। କାଁ କରବ କହ? ଏଥର କିନି ମୁଇଁ ରାନୀ ହାର ଗୁଟେ ବନାମି, ଆରୁ ଆମର୍ ଦେବ୍ ବାବୁକେ ଦେଖେ ଦେଖେ ପିନ୍ଧମି। ବନାମି କେଁ, ହେଁ? ବାକି ନଜର ନାଇଁ ଲାଗୁ ଭାଇ କାହାର, ନଜର ଲାଗି ଯାଏସି ଖୁବ୍ ଜଲଦି। ଆମେ ଯାହା ଭାବିଥିସୁଁ ନି, ନଜର ଲାଗି ଯାଏସି ଆର୍ ଆମର୍ ସେ କାମଟା ବନ୍ଦ ହେଇଯାଏସି। ଆର୍ ନଜର is real. ନଜର କିନି ହର୍ ବ୍ୟକ୍ତିକେ ହର୍ ଜାଗାତି ଲାଗ୍ସି। ଇଟା ନାଇଁ କହେବେ ଯେ ନଜର ଗୁଟେ ଜିନିଷ୍ କାଏଁ, ହେଟା ଲାଗ୍ସି କାଏଁ। ବାକି ଲାଗ୍ସି, ଆମକେ ଲାଗିସି ନଜର, ଆମେ ବିଶ୍ୱାସ କରସୁଁ, ଆପଣମାନେ କରନ୍ ନାଇଁ କରନ୍। ବଜାରରୁ ଆନିଥିଲେ ସିଓ, ଯେନ୍ଟା କି ବିଲକୁଲ ଟେଷ୍ଟ ନାଇଁ ଲାଗ୍ବା। ପାଚି ତ ଲାଗ୍ତା ନାଇଁ। ନିକି ଇଟା ରଖିଦେଇଛନ୍ ସାମାନ, ତ ଯେନ୍ଟା କି ଖୁଲା ହେଇକରି ବି ଅଛେ। ତ ମୁଇଁ ରୋଡ୍ ନିକି ଟିକେ ମାନେ ଯାଇକରି ଆଏସି, ମାନେ ଖଉଛନ୍ ବେଲକେ ବେନି। ଲୋକ୍ କିନି ଭାବସନ୍ ଯେ ଆମେ ଅଟୋରେ ସାମାନ ନଉଛୁ ବେଲକେ ବହୁତ ପଇସା କମଉଥିମୁ ବୋଲିକରି, ଲେକିନ୍ ହିସାବକେ ଦେଖଲେ କିନି ଟଙ୍କା 15,000, 16,000ରୁ ଅଧିକା ନେଇ ବି ହଉଥିବା, ମତେ ହେନ୍ତା ଲାଗ୍ସି। ଲୋକ୍ ଭାବୁଥିବେ ବହୁତ ପଇସା କମଉଥିବେ, ଅଟୋ ଅଟୋ ସାମାନ ନଉଛନ୍, ଗାଡ଼ି ଗାଡ଼ି। ଲେକିନ୍ ଆମେ ବାଇକ୍ ଥି ବିକଲା ବେଲେ ପଛେ ବହୁତ ପଇସା ହଉଥିଲା, ଆର୍ ଗାଡ଼ି ଥି ବିକଲା ବେଲେ ହେତ୍କି ପଇସା ନାଇଁ ହଏ, ନିଜେ। ବାକି ଚାଲୁ ସଂସ୍ଥା ଚାଲୁ ବୋଲଛୁଁ, ଆର୍ ବସିଥିବା ପୁଲଟା ନାଇଁ। ଆମର କିଛି ଧନ୍ଦା ବାଡ଼ି ନାଇଁ ନା ବଲ ତ, ନା ଜମି, ନା ଆଣ୍ଟ, ନା ଘର୍, ନା ଦୁଆର୍, କିଛି ବି ନାଇଁ ନା। ଆମର ତ ଘର୍ ଡିହି ଖଣ୍ଡେ ଥିଲା ଯେ ହେଟା ବି ଆମର ନାଇଁ ନା ଏବେ। ଏଥର ଭାଇ ଗଲା ଏଟା ଅଲଗା ଲୋକର୍ ଦି। ଆର୍ ଆମେ ଆର୍ କାଣା କରମୁ ତାଲି? ଆମର ଆର୍ କିଛି ବି ନାଇଁ ନା। ତ ଯାହା ଅଛେ ଇ ଖାଲି ବିଜନେସ୍ ଗୁଟେ ଅଛେ, ଆର୍ ଇ ବିଜନେସ୍ରେ ହିଁ ଯାହା ଆମର ଚଲବା ଚଲବା, ଆରୁ ଇଟା ଛଡ଼ା ଆର୍ କିଛି ନାଇଁ ନା ଆମର କିନି। ମାନେ କାଣା କହେମି ଆରୁ, ନା ଜମି ଖଣେ, ନା ଘର୍ ଖଣେ, ନା ଦୁଆର୍ ଖଣେ, ମାନେ ଖାଇକରି ବଞ୍ଚବାର୍ ଲାଗି ବି ଦୁଆର୍ ଖଣେ ଆମର ନାଇଁ ନା। ଆରୁ ଆମେ ପତା ନାଇଁ କାଣା କରମୁ ଭବିଷ୍ୟତରେ ଯାଇକରି, କାଣା ଆମର୍ ଛୁଆମାନକେ ଭବିଷ୍ୟତ ଗଢ଼ି ଦେମା ଯେ ମତେ ହେଇ ଟେନସନ୍ ଲାଗ୍ସି ଖାଲି। ବେପାର ଯେତେ ଦିନ ଆମେ ଯଦି ହାତ୍ ବାହା ହଲାମୁ ତ ଖାଏମୁ, ବାହା ନି ହଲାମୁ ବସିଥିମୁ ବେଲେ, ଦିନେ ବି ବସିଥିମୁ ବେଲେ ଆର ଦିନେ ଭୁକେ ଶୁଇବାର ମାନେ ପରିସ୍ଥିତି ଏ। ବହୁତେ ମାନେ ଖରାପ୍ ଲାଗ୍ସି, ଆଡ଼େ ଏନ୍ତା ଲାଗ୍ସି ଯେ ମାନେ କାଣା କହେମି। ତ ଯାହା କିସ୍ମତରେ ଅଛେ, କେବେ ରାଜା ବି ରଙ୍କ୍ ହେସି ତ କେବେ ରଙ୍କ୍ ବି ରାଜା ହେସି, ହେନ୍ତା ନାଇଁସେ ଯେ ସବୁଦିନ ସମାନ ଥିବା। ଇ ଜିନିଷଟା ଭାବିକରି ମନକେ ଭୁର୍ତାବାର କଥା ଏ। ହେଇଗଲା ବର୍ଷା, ଆରୁ ମୁଇଁ ବି ପଲାସି ଘରକେ, ନହେଲେ ମୁଇଁ ବି ଭିଜ୍ମି। ଦେଖୁଛନ୍ କିନି, ବର୍ଷା ପୁରା ମାନେ ବୁନ୍ଦା ବୁନ୍ଦା ପଡ଼ବା ଷ୍ଟାର୍ଟ ହେଇଗଲା ନା। ହଁ, ବସ୍ତା ଭିଜିଗଲା ମୋର୍। ବସ୍ତାକେ ସୋର୍ ନାଇଁ କଲି, ଦେଖୁଛ, ଶୁଖେଇ ଦେଇଥିଲି ସକାଲେ। ଖରାକେ ଦେଖିକରି ଲାଗୁଥିଲା ଆଜ୍ ବର୍ଷା ଦେଇପାରେ, ଲେକିନ୍ ବର୍ଷା ଛେଞ୍ଚି ଏଖା ଦେଲା। ଆଇଲା ରେ କଳାହାଣ୍ଡିଆ ଆଇଲା।